ଜୟ ମା ସମଲେଇ, ସମସ୍ତଙ୍କୁ ଜୁହାର। ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆମେ ଭଲ୍ ଅଛୁଁ, ଦେଖୁଛ, ମୁଇଁ ତ ଭଲ୍ ଅଛେଁ, ମାରାକେ ବି ଦେଖୁଛ, ଭଲ୍ ଅଛେଁ। ତ ଆଜି ଆମର୍ ଯେ ଲଭ୍ ଷ୍ଟୋରି, ଲଭ୍ ଷ୍ଟୋରି କାଁ? ହଁ, ଲଭ୍ ଷ୍ଟୋରି। ଲଭ୍ ଷ୍ଟୋରି ନାଇଁ, ଆମେ କେନ୍ତାରେ ବାହା ହେଲୁଁ, କେନ୍ତାରେ ଭେଟଲୁଁ ଦି ଲୋକ୍, କାଣା ହେଇଥିଲା, ତ ପୁରା ଡିଟେଲ୍ସ କହେମା ଆଜି, ଯେନ୍ଟା କି ମାନେ କହେବା ଲାଗି ହି ଭିଡିଓ ଟେ ବନଉଛୁ ଆମେ। ତ ମୁଇଁ କିଛି ନି କହେ, ମାଇରା କହେବେ। ମୁଇଁ କାଣା କହେବି? ତ ଫାର୍ଷ୍ଟ କାଣା ହେଲା ମୁଇଁ କହିଦେଉଛେଁ। ତମେ କେନ୍ତା କରି ଦେଖଲ? କେନ୍ତା ମୁଇଁ ମୋର୍ ଆଖି ନେ ଦେଖିଲି, ଜାଣିଛି। କାଣା କରି ଯାଇଥିଲ ଦେଖଲ, କାଣା ହେଟା ତମେ କହବ ନା, ମୁଇଁ ଥୋଡ଼େ ଜାନମି ତମେ କେନ୍ତା ଯାଇଥିଲ ଦେଖଲ ଯେ। ତ ଆମେ ଫାର୍ଷ୍ଟ ଯେବେ ଭେଟିଥିଲୁ, ସେଦିନର ଫଟୋ ବି ମୁଇଁ ଡାଲିଦେବି ଭିଡିଓରେ, ଦେଖିପାର। ଆମର୍ ଫାର୍ଷ୍ଟ ଭେଟିଥିଲା ଫଟୋ ଏଇଟା। ତ କାଣା ହେଇଛେ ଦେଖ, ଆମ ଘରେ ତ ବହୁତ ସାରା ଟୁକେଲ ଦେଖୁଥିଲେ ମୋର୍ ଲାଗି, ବାହା କରବାର୍ ଲାଗି। ଆମ ଘରେ ଟିକେ ଜଲ୍ଦି ଜଲ୍ଦିରେ ଥିଲେ କିନି ସବୁ ଲୋକ୍, କେନ୍ତା ପିଲାକେ ବିହା କରିଦେମୁ, ବିହା କରିଦେମୁ ବୋଲିକରି। ତ ଅଲମୋଷ୍ଟ କିନି ଟୁକେଲ ଦେଖି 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 2-3 ବର୍ଷ ସେମାନେ ବିତେଇ ଦେଇଥିଲେ ନା। ମତେ ଆକ୍ଚୁଆଲି 23, 24 ହଉଥିଲା ଆଉ ସେ ବାପା ଟୁକେଲ ଦେବାଟା ଆରମ୍ଭ କରିଦେଇଥିଲେ। ତ ମୁଇଁ ମନା କରି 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 ଯାଉଥିଲି। ଫଟୋ ଆସବା ଡେଲି, ମୁଇଁ ରିଜେକ୍ଟ କରୁଥିବି ଏନ୍ତା। ତ ଲାଷ୍ଟକେ ଏନ୍ତା ଟାଇମ୍ ହେଇଗଲା ଯେ ଘରେ ଖୋଜି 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 ପରେଶାନ ହେଇଗଲେ। ଆଉ ଟୁକେଲ ନି ଖୋଜି ପାରୁନାହାନ୍ତି, ଯେନ୍ ଟୁକେଲ କେ ଆଣବା ଅଛି, ଯେନ୍ତା ଅଛି କର। ମୋର୍ ଭାଇ ମାନେ ବି ଲାଷ୍ଟକେ କହି ବସଲେ କି ବାହା ହେଇ ଦେ ଭାଇ, କାଣା କରବା ଅଛି ତୋର ବିହାରେ, ନାଚା ଟିକେ ଟିକେ କରମୁ, ଇଟା କରମୁ, ସେଟା କରମୁ, ସବୁ ଲୋକ୍ କହିଲେ ମଟନ ଖାଇବା ଅଛେ, କିଏ ବୋଲୁଛେ ବିହାରେ ବରାତି ନାଚବା ଅଛେ, ଏ ସବୁ ଜିନିଷ ସବୁ ଲୋକ୍ ମତେ କହି ବସଲେ। ତ ମତେ ବି ଲାଗଲା କି ଚାଲ ୟାର, ସବୁ ଲୋକ୍ କହୁଛନ୍, ସବୁ ଲୋକର ଇଚ୍ଛା କି ମୋର୍ ବିହା ହେଇଗଲେ ସବୁ ଲୋକ୍ ଖୁସି ହେଇଯିବେ। ତ ଚାଲ ବିହା ହେଇଦଉଁ। ଯେ କେନ୍ତା କରି ଭେଟଲ, କେନ୍ତା କରି ଦେଖଲ, ହେଟା ତ କୁହ ଟିକେ। ମୁଇଁ ବି ହଁ, ମେନ୍ ଟପିକ୍ କେ ଆମା ଚାଲ, ଯେନ୍ଟା କି ମୁଇଁ କହବାକେ ଆସିଥିଲି, ଆମେ ଦୁଇ ଲୋକ୍ କେନ୍ତା ଭେଟଲୁ ଆଉ କେନ୍ତା ଆମର ମ୍ୟାରେଜ୍ ହେଲା। ତ ଆକ୍ଚୁଆଲି କାଣା ହେଲା, ଘରେ ତ କହିଲେ କି ତୁଇ ଯେନ୍ ଟୁକେଲ ବି ପସନ୍ଦ କରୁଛୁ ବେଲେ କହ, ମ୍ୟାରେଜ୍ କରିଦମୁ କହିଲେ। ବଟ୍ ମୋର୍ ତ କିଏ ହେନ୍ତା ନି ଥେ କି ସପନୋ କି ରାନୀ କହେମି, ଇ ଟୁକେଲ ଭଲ୍ ପାଏସି, ବିହା ହେମି ବୋଲିକରି। ତ ଘରେ ଖୋଜି ଖୋଜି ରାନୀ ହେ। ମୁଇଁ ଯେତେବେଲେ ନି ଥାଇ ସେତେବେଲେ କଥା କହୁଛେ। ଏବେ ତମର ଡ୍ରିମ୍ ଗାର୍ଲ, ମୋର କାକା, ଧନ, ସୁନା, ପୁଚୁ, ଗେନୁ ସବୁ। ତ କାଣା ବୋଲୁଥିଲି? ହେନ୍ତା ହେଲା କେ ମୋର୍ ସାଙ୍ଗ ସାଙ୍ଗେ ମୁଇଁ ଭାବଲି କି ଚାଲ ୟାର, ଘରେ ତ ନି ଖୋଜି ପାରବା, ତ ଆମେ ଖୋଜି ଯାଉଁ ଟୁକେଲ ଟେ, କେନ ଯଦି ଭଲ୍ ଲାଗ୍ବା ବେଲେ କିନି ଘରେ ଯାଇକରି କହେମୁ ବୋଲିକରି ମୋର୍ ସାଙ୍ଗ ମାନକର୍ ସାଙ୍ଗେ ମୁଇଁ ଏନ୍ତି ଜଷ୍ଟ ବୁଲି ଗଲା ଏନ୍ତି ଗାଁ ମାନେ ଯାଉଥିନୁ। ତ ସେନ ବି କିଛି ନି ହେଇପାରଲା। ଲାଷ୍ଟ କେ ବୋଡା ଯାଇଥିନୁ ଆମେ ବୁଲବାର୍ ଲାଗି। ତ ଦେଖଲି। କାହାକେ ଦେଖଲି ଜାନି ପାରୁଛ? ଇମାଜିନ୍ କର କାହାକେ ଦେଖଲି ଯେ ହେଲା। ସେ ଟାଇମ୍ ରେ ମୁଇଁ କେନ୍ତା କରି ଯାଉଥିଲି? ତମେ ଚାଲି ଚାଲି ଯାଉଥିଲ। ତ ତାଙ୍କୁ ଧରି କରି। ଚାଲି ଚାଲି ଯାଉଥାଇ। ଆକ୍ଚୁଆଲି ବରଗଛ ପାଖେ ଥିନୁ ଆମେ, ତ ପାନି ଆନି ଆସିଥିଲେ ନଲକୁଆ କେ। ପାନି ହେଲେ ତାକର୍ ଗାଁରେ ଅଛେ ଯେନ୍ ପାନି ସପ୍ଲାଇ ନି ତା ସାଙ୍ଗେ ନଲ୍। ସେଟା ଅଛେ, ଘର୍ ପାଖେ ବି ଅଛେ, ବଟ୍ ତାକର୍ ବୋରିଂ ଗୁଟେ ଅଛେ ତାକର୍ ଘର୍ ପାଖରେ, ସେନକେ ଆସିଥିଲେ। ତ ସେନେ ଆସିଥିଲେ ମୁଇଁ ଦେଖଲି, ମତେ ଟିକେ ଭଲ୍ ଲାଗଲା କେ ମୁଇଁ ଠିକ୍ ହେ, ପତା ଲଗାମୁ ସୋର୍ ସୁରା କରି, ସାଙ୍ଗମାନଙ୍କର୍ ନେ ଜାନସ ତ କଣ୍ଟାକ୍ଟ କରବାକେ ପଡ଼୍ସି। ଆଜିକାଲି ତ ହ୍ୱାଟ୍ସଆପ୍, ଫେସବୁକ୍, ଇନଷ୍ଟାଗ୍ରାମ ସବୁ ଚାଲସି। ତ ମୁଇଁ ଇନଷ୍ଟାଗ୍ରାମରେ ବି ଗୋଟେ ଦୁଇ ଲୋକକେ ସାଙ୍ଗମାନେ ଅଛନ୍ ମୋର୍, ସେମାନକେ ପଚରାଲି। ତ ସେମାନେ ମତେ କହେଲେ, କହେଲା ପରେ ମୁଇଁ ଫେସବୁକ୍, ଇନଷ୍ଟାଗ୍ରାମରେ ସର୍ଚ୍ଚ କଲି, ଫିର୍ ବି କିଛି ନାଇଁ ମିଲି। ମାନେ ମତେ ଏନ୍ତା ଲାଗଲା କି ଇ ଟୁକେଲ୍ ଗୋଟେ ତ ଆଡ଼େ ଇଣ୍ଡିଆର ବାହାରର ଲୋକ୍, କିଛି ଆଇଡି ବି ନି ନା, ଏନ୍ତା ଭାବିଲି ମୁଇଁ। ଖାଲି ଓନ୍ଲି ହ୍ୱାଟ୍ସଆପ୍। ତାପରେ କିଛି କଣ୍ଟାକ୍ଟ ନି ପାରଲା, ଘରେ ବି କହି ନି ପାରନା, କିଛି ଗୋଟେ ନିଜର ଲଗେ ପ୍ରୁଫ୍ ନି ଥିଲା, ତ ଘରେ ନି କହି। ଫିର୍ ମୋର୍ ମାମା ଯାଇଥିଲେ ତାକର୍ ପଡ଼ାକେ, ବୋଡାର। ତ ସେମାନେ ଦେଖଲେ ଆଉ କହେଲେ କି ଭଲ୍ ଝିଅଟେ, ଭଲ୍ ଲାଗୁଛେ ବୋଇଲେ। ଆଉ ସେମାନେ ହିଁ କେନ୍ତା କରି ଫଟୋ ଆନିକରି ମୋର୍ ବାପାକେ ପଠାଲେ। ମାନେ ଦେଖ, what a coincidence, ମାନେ ଫଟୋ ସେମାନେ ଆନଲେ, ଆମେ ଯାହାକେ ଦେଖିକରି ଆଇଛୁଁ, ତାର୍ ଫଟୋ ହିଁ ପଲେଇ ଆଇଲା ଆମ ଘରକେ। ତ କନଫ୍ୟୁଜ ବୋଲ। ମୁଇଁ ଭାବିଲି ମୋର୍ ମନର୍ କଥା ଜାନିଦେଲେ କେଁ ଆମ ଘରର୍ ଲୋକ୍ ବୋଲିକରି। ତାପରେ ଘରେ ଦେଖାଲେ, ମୁଇଁ କହେଲି, ହଁ, ଟୁକେଲ୍ ତ ଭଲ୍ ଦିଶୁଛେ ଯେ, ଏନ୍ତା କହେଲି ମୁଇଁ ଘରେ। ଠିକ୍ ହେ କହେଲାକେ ବାପା ଦେଖିଗଲେ। ଦେଖିଗଲା ପରେ ତାପରେ ଡ୍ୟୁଟି ମା ବାପା ଆସିଥିଲେ ନା? ହଁ, ଯାଇଥିଲେ। ଯାଇଥିଲେ ଯେ ଦେଖଲେ, ଆସଲେ। ଆସଲା ପରେ ବି କାଣା ହେଲା, ଏନ୍ତି ତ ସାଇଲେଣ୍ଟ ହେଇଗଲେ, କିଛି କଥା ନାଇଁ। ତ ମୁଇଁ ତ ମୋର୍ ଆଡ଼ୁ ନି କହେ ନା କିଛି। ମୁଇଁ ପଲେଇ ଗଲି ବାହାରେ, ମୁଇଁ କାମ କରୁଥିଲି, ଜବ୍ କରୁଥିଲି। ତାପରେ ଆଉ ଥରେ ଅଲଗା ଟୁକେଲ୍ ମାନକେ ଦେଖି ବସଲେ। ଘୁମତେ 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 ବର୍ଷେ ପଲେଇ ଗଲା। ନେକ୍ସଟ ଗଲା ବର୍ଷ ଯେନ୍ତା ଦେଖିଥିଲୁ, ସେ ଟାଇମରେ ଆଉ ଥରେ ଫଟୋ ସେ ଘୁମି ଫିରି କରି ଆଇଲା ମୋର୍ ପାଖେ ଲଗିନେ। ତ ଫାଷ୍ଟ ମୋର୍ ଯେ ମାମା ପଠେଇଥିଲେ, ସେଟା ମୋର୍ ବଡ଼ ମାମା ପଠେଇଥିଲେ ଫଟୋ। ଆଉ ଯେନ୍ ଗୋଟେ ବର୍ଷ ପରେ ଆଉ ଥରେ ଆଇଲା, ମୋର୍ ସାନ ମାମା ପଠାଲେ ଫଟୋ। ମାନେ ଭାବ କେନ୍ତା ହେଇଛେ ଏଇଟା। ସାନ ମାମା ପଠାଲେ ଫଟୋ, ତ ମୁଇଁ କହେଲି, ମାମା, ଇ ଚେହେରା ତ ଦେଖଲା ଦେଖଲା ଏନ୍ତି ଲାଗୁଛେ, କେନ ତ ଦେଖିଛେ ମୁଇଁ। ହେନ୍ତା କହେଲାକେ ସେନେ କହୁଛେ, ମତେ ବି ତ ଲାଗୁଛେ, ଇ ଏନ୍ତା ଟୁକେଲ୍ ଫଟୋ ଦେଖିଥିମୁ ନା, ଏନ୍ତି ଲାଗୁଛେ କହୁଛନ୍। ତ ତାପରେ ମୋର୍ ସାଙ୍ଗକେ ବି ପଠାଲି, ସେ ଲୋକ୍ କହେଲେ, ହଁ, ଇଟା ତ ସେ ବୋଡାର ଟୁକେଲ୍ ହେ, ଯେନ୍ ଦେଖିଥିନୁ ଯେ ଆମେ, କହେଲେ ସେ ଲୋକ୍। ତ ମୁଇଁ କହେଲି, ଫଟୋ ଅଛେ କେଁ ତମର୍ ପାଖେ? ଯେନ୍ଟା ଥିଲା ଯେ ଅଛେ କେଁ ତମର୍? ମୋର୍ ଫଟୋ କେଁ କରି ଥିବା କହେଲେ ସେ। ତାପରେ ମାମାକେ କହେଲି, ଠିକ୍ ଅଛେ ମାମା, ଘରେ ତ ଦେଖିକରି ଆଇଲେ, ତାରେ ସାଇଲେଣ୍ଟ ହେଇଗଲେ, ଗୋଟେ କାମ କରୁଁ, ଏବେ ଆମେ ଦୁଇ ଲୋକ୍ ଦେଖି ଯିମୁ କହେଲୁ। ଆଉ ମୋର୍ ମାମା ଆର୍ ମୁଇଁ ମିଶିକରି ଦେଖି ଯାଇଥିଲୁ। ତ ଦେଖି ଯାଇଥିଲୁ ସେଦିନ, କଥାବାର୍ତ୍ତା କଣ୍ଟାକ୍ଟ ହେଲା। କଣ୍ଟାକ୍ଟ ହେଲା ପରେ ଜାନଲୁ କି ଯେ ହଁ, ଇ ଟୁକେଲ୍ କେ ଗୋଟେ ବର୍ଷ ଆଗେ ଦେଖବାର୍ ଲାଗି ବାପା ଯାଇଥିଲେ ବୋଲିକରି। ତାପରେ ବାପା ଆରୁ ବଡ଼ ବାପା ଯାଇଥିଲେ। ହଁ, ଦୁଇ ଲୋକ୍ ଯାଇଥିଲେ। ଏଇଥର ମୁଇଁ ଯାଇଥିଲି ନିଜେ। ତମେ ଆର୍ ସାନ ବାପା ଯାଇଥିଲ। ହଁ। ତ ଗଲା ପରେ ଗଲୁ, ଦେଖଲୁ, ଖାନା ପିନା ଖାଇଲୁ। ତାପରେ କାଁଟା ହଉଛେ? ମୁଇଁ ତମକୁ ଜୁହାର କଲି ନା? ହଁ, ଜୁହାର କର, କେନ୍ତା ରେ କର ଦେଖ ଜୁହାର। ଏନ୍ତା ଜୁହାର କଲି ନି। ତଥାସ୍ତୁ, ତଥାସ୍ତୁ। ତମେ କାଁ ବୋଲି ଆଶୀର୍ବାଦ କଲ? ହେଁ? ତମେ କାଁ ବୋଲି ଆଶୀର୍ବାଦ? ତଥାସ୍ତୁ, ମକେ ହିଁ ବିହା ହବ। ଖାନା ଖୁନି ଖାଇଲୁ, ଖାନା ଖୁନି ଖାଇ ସାରିଲା ପରେ ନି କହେସନ୍ କେଁ, ଘରେ କି କଥା ହୁଅ, ଆଜିକାଲି ତ ପିଲା ଟୁକର ପସନ୍ଦ ହେ, ମା ବୁଆ କାଣା କରବେ? ତମେ ଦୁଇ ଲୋକ୍ କଥା ହୁଅ, ଦେଖ, ଦୁଇ ଲୋକ୍ କେ ଯଦି ଭଲ୍ ଲାଗବା ବେଲେ, ଆମେ କିଏ ହେ ମଝିର୍ ଲୋକ୍? ତମେ ଦୁଇ ଲୋକ୍ କଥା ହେଲେ, କଥା ହେବା ଲାଗି ଦେଲେ, କଥା ହେଲୁ। କଥା ତ କିଛି ନି, ଖାଲି ହସୁଥିଲୁ ଦୁଇ ଲୋକ୍। ମୁଇଁ ଖୁବ୍ ହସୁଥିଲି। ଏନ୍ତା ମାରା ତ ଏନ୍ତା ହସୁଥିଲେ ଯେ ମୁଇଁ ବୋଇଲି, କେନ୍ତା ହସୁରି ଟୁକେଲଟା ବା, କଥା ନି ଆନେ, ଖାଲି ବକ୍ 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 ଖାଲି ହସୁଛନ୍। କିଛି ଗୋଟେ କହେବାନି। ତମେ କେନେ, ତମର୍ ନା କେନ୍ତା ଦେଖ, ତମର୍ ନା କେନା, ତମର୍ ନା କେନା। ଏନ୍ତା କଥା ନେ ଟାଇମ୍ ସରିଗଲା, କିଏ ବି କଥା ନି, ଖାଲି ହସା ହସି ଦେଖା ଦେଖି ଟିକେ ଟିକେ। ସରିଲା। ତାପରେ ପଲେଇ ଆଇଲୁ ଘରକେ। ପଲେଇ ଆଇଲା ପରେ ଘରେ ପଚାରିଲେ ମତେ, କେନ୍ତା ରେ ବାବୁ, ପସନ୍ଦ ଲାଗଲା କେଁ ବୋଇଲେ। ମୁଇଁ କହିଲି, ହଏ, ଭଲ୍ ଟୁକେଲଟେ ହେ ବୋଇଲି ମୁଇଁ। ତ ଘରେ ଠିକ୍ ଅଛେ କହିଲେ। ଭଲ୍ ଟୁକେଲ ବୋଇଲ ତମେ ବେଶୀ କରି। ଆରେ କାଁ ବୋଇଲି ମୁଇଁ, ଓ ବାପା ବହୁତ ଭଲ୍ ଦିଶୁଛନ୍ ବୋଇଲି କେଁ। ହେନ୍ତା ଭଲ୍ ଟୁକେଲ ବୋଇଲି। ଏନ୍ତା ଯେତ୍କି ଟୁକେଲ ଦେଖୁଥିଲ, ହେ ଟୁକେଲ ଫିର୍ ଏକ ନମ୍ବର ଟୁକେଲ ବୋଲଛି ତ କି ନାଇଁ? ହେନ୍ତା ଗୋଟେ କହବ କେ ଘରେ ହସି କରି। କହିବ ନା ହେନ୍ତା। ତ ଘରେ ବାପାକେ କହେଲି, ଆର୍ ମୁଇଁ ପଲେଇ ଗଲି ମୋର୍ ଜବ୍ରେ, ଯେନ୍ କରିଥିଲି, ଜବ୍ କରିଥିଲି। ତ ସେନେ ଗଲା ପରେ ଘରେ କଥାବାର୍ତ୍ତା ହେଲେ, ଫିର୍ ଆମର୍ ଏନ୍ତା ହେଇଗଲା କି ଯେ ଏଙ୍ଗେଜମେଣ୍ଟ ତ ଫିକ୍ସ ହେଇଗଲା, ଏଙ୍ଗେଜମେଣ୍ଟ ଫିକ୍ସ ହେଇଗଲା ଆମର୍, ଆମେ ଜାନି ନି ଥାଇ ଦୁଇ ଲୋକ୍ କି ଆମର୍ ଏଙ୍ଗେଜମେଣ୍ଟ ଫିକ୍ସ ହେଲା ନା ବୋଲି। ହଁ। ସଡନଲି ବାଲା। ତାପରେ ଏଙ୍ଗେଜମେଣ୍ଟ କେତେ ଦିନ ଥିଲା କଥା ହେଲୁ ଆମେ? ଏଙ୍ଗେଜମେଣ୍ଟ ଆଉ 10-15 ଦିନ ଥିଲା। ଭାଗ, ହେତ୍କି ଦିନ ହେଇଥାଇ। ମତେ ଲାଗୁଛେ 10-15 ଦିନ ଏନ୍ତା ଲାଗ୍ଲା। 4-5 ଦିନ କେନ୍ତା ଗ୍ୟାପ୍ ପାଖାପାଖି ଥିଲା ଲାଗଲା। ମତେ ଫୋନ୍ କଲେ ତ ମୁଇଁ ଜାନଲି ମୋର୍ ଏଙ୍ଗେଜମେଣ୍ଟ ଅଛେ। ମୋର୍ ଯେନ୍ ଆଙ୍ଗୁଠି ନି ପିନ୍ଧସନ୍ କେଁ, ତାର୍ ସାଇଜ୍ ପଚରାବାର୍ ଲାଗି ଫୋନ୍ କଲେ ତ ମୁଇଁ ଜାନଲି କି ମୋର୍ ଏଙ୍ଗେଜମେଣ୍ଟ ଅଛେ ବୋଲି, ନାଇଁ ତ ମୁଇଁ ସୋର୍ ନି ପାଇଥାଇ। ସେନୁ ନମ୍ବର ମାଗଲି ଘରେ, ଘରେ ନମ୍ବର ଦେଲେ, ଫିର୍ ଦୁଇ ଲୋକ୍ କଥା ହେଲୁ। କଥା ହେଲା ବି ଆମର୍ ଟିକେ ମୋର୍ ନମ୍ବର ନେଇଥିଲେ ସାନ ବାପା। ତ ସେନୁ ଟିକେ ଆମର୍ ଝଗଡ଼ା ପାତି ବି ଟିକେ ଟିକେ ହଉଥିଲା। ବୋଲେ ଜାନୁଛ ତ ଟୁକେଲ୍ ଲୋକର୍ ନଖରା ଟିକେ। ଲଭ୍ ମ୍ୟାରେଜ୍ କି ଆରେଞ୍ଜ ମ୍ୟାରେଜ୍ ହଉ, ଆମେ ତ ଜାନୁଛ ଲଭ୍ ହେଇଯାଇଥିଲା ଆମେ ଦୁଇ ଲୋକକେ। ଲଭ୍ ମତେ ହେଇଗଲା ରେ ବୋଲିକରି ଗୀତ୍ ନାଚବାଟା ବି ଦେଖିଛ ଆମର୍। ତ ସେନୁ କାଜେ ରିସେପସନ୍ ପୁରା ଉଡ଼େଇ ଦେଇଛେ ବୋଲା। ତ ହେନ୍ତା କଥାବାର୍ତ୍ତା ହେଲୁ, ଫିର୍ ଏନଗେଜମେଣ୍ଟରେ କାଣା କର୍ମୁ, ମ୍ୟାଚିଂ ପିନ୍ଧମୁ କି କାଣା ପିନ୍ଧମୁ, ହେନ୍ତି ସବୁ ଡିସ୍କସ୍ କରିଥିଲୁ। ଆଉ ମୁଇଁ ନି ବାହା ହେଇକରି, ମାନେ ବାହା ହେଲି, ଗୋଟେ ଥର ଦେଖି ଗଲି, ଏନଗେଜମେଣ୍ଟ କଲି, ମାତ୍ର 3 ଦିନ, ତିନ୍ ଥର ଖାଲି ଯାଇଥିଲି ମୋର୍ ଶ୍ୱଶୁର ଘରକେ। ହଁ, ବେଲେ ବାକି ଲୋକ୍ ହେନ୍ତା କରିଛନ୍ କି ନି କହିପାରେ, ମୁଇଁ ମାତ୍ର ତିନ୍ ଥର ଯାଇଥିଲି ବରଡାକେ। ଆଉ ନୂଆଖାଇ ସରଲା ପରେ 6-7 ମାସ ପରେ ସେଟା 4 ନମ୍ବର ଥର ଗଲି। ସରଲା ପରେ ସେଟା। ହୁଁ, ସେଟା ଆମର୍ ବିହା ସରଲା, ତାର 6 ମାସ ପରେ ମୁଇଁ ଗଲି, ଭାବ। ତାମାନେ ଏନଗେଜମେଣ୍ଟ ସରଲା, ଏନଗେଜମେଣ୍ଟ ପରେ କଥାବାର୍ତ୍ତା ହେଲୁ, ଏନ୍ତି ଗୋଟେ ମାସ ପରେ ବାହା ହେଲୁ। ଆଉ ହେନ୍ତା ଲୋକ୍ ତ 2 ମାସ, 3 ମାସ କି ନି? ତ ଗୋଟେ ମାସ ପରେ ବାହା ହେଇଗଲୁ। ଆଉ ସେନୁ ଆମେ ବହୁତ ସାରା ପ୍ଲାନ୍ କରିଥିଲୁ କି ଡାନ୍ସ କର୍ମା, ଏଟା କର୍ମା, ସେଟା କର୍ମା, ବଟ୍ ଘରେ ମନା କଲେ, ଡାନ୍ସ ଫାନ୍ସ ନାଇଁ କରବ, କାଣା ଡାନ୍ସ ଫାନ୍ସ କରବ, ଲୋକ୍ ମାନେ ତ କହି ପକାସନ୍, ସବୁ ଜିନିଷ କହିଲେ। ଫିର୍ ବି ଡାନ୍ସ ନାଇଁ କରୁ ଭାବଲୁ। ଆଉ ଆମେ ତ ଡାନ୍ସ ଫାନ୍ସ କିଛି ନାଇଁ ଶିଖିଥାଇ, ଯେହେତୁ ଘରେ ମନା କରିଥିଲେ। ତ ରିସେପସନ୍ ଚାଲିଥିଲା, ରିସେପସନ୍ ଚାଲିଥିଲା, ସାଙ୍ଗମାନେ ସବୁ ଷ୍ଟେଜରୁ ଘିଚି ଆନଲେ, ମଝିରେ ରଖିଦେଲା, ଟିକେ ଚିୟର ଅପ୍ କରିଦେଲା, କି ଆମେ ବି ଗୀତ ଗୋଟେ ବାଜୁଥିଲା, ତ ନାଚିଦେଲୁ ଆମେ ବି। ନାଚି ନାଚି ନାଚିଦେଲୁ, ହେନ୍ତି ତ କିଛି ପ୍ରାକ୍ଟିସ ନାଇଁ ଥାଇ ଆମର। ଆଉ ସେ ଡାନ୍ସଟା ଲୋକକେ ପସନ୍ଦ ବି ଲାଗଲା, ଆଉ ଭାଇରାଲ ବି ହେଲା। ଜାନୁଛ, ପସନ୍ଦ ଲାଗଲା, ଆଉ ଆଜି ଆମକେ ଦେଖୁଛ, ସେଥିର୍ ଲାଗି ଆମର୍ ସାଙ୍ଗେ ବସିକରି ଆମର୍ ବାହା ହେଲା ଷ୍ଟୋରି ଶୁନଉଛୁ। ବହୁତ ଲୋକ୍ ଭାବସନ୍ କି love marriage, love marriage. Love marriage ତ ନାଇଁ ସେ, ବଟ୍ ଲଭ୍ ମ୍ୟାରେଜ ହେ। ଆରେଞ୍ଜ ହେ, ବଟ୍ ଲଭ୍। ଆରେଞ୍ଜ କେ ଲଭ୍, ଲଭ୍ କେ ଆରେଞ୍ଜ କରସନ୍ ଲୋକ୍ ମାନେ, ଆରେଞ୍ଜ କେ ଲଭ୍। ବୁଝି ପାରୁଛ ତ? ଆଉ କାଣା କହେବି? ମୋର୍ ଷ୍ଟୋରି ତ ଶୁନେଇ ଦେଲି, ତମର୍ କେନ୍ତା ହେଲେ ଦେଖ। ମୁଇଁ ହେଟା ଖାନା। ନା, ଘରେ କେନ୍ତା ବୋଲିଥିବେ, କେନ୍ତା କେନ୍ତା କରୁଥିଲେ, ପିଲାମାନେ ଦେଖି ଆସୁଥିଲେ କାଁ ବୋଲେ, ମୁକେ ଦେଖଲା, ଓ ହିରୋ ପିଲାଟେ ମାଗି ଆସିଛେ, ହେନ୍ତା କିଛି ଭାବଲ କେ ବୋଲଛେ ମନ୍ ଭିତରେ ଟିକେ। ବୋଲେ ଏବେ ଦେଖ, ବିହା ହେଲା ପରେ ତ ପିଲାମାନେ ଭଲ୍ ନି ଜାନସ କି ନି। ଦୁନିଆର ଟେନସନ୍ ଦେସନ୍ ମାଇଝି ମାନେ, ଆର୍ କେନ୍ତା ହିରୋ ଏନ୍ତି ଲୋକେ ଜିରୋ କରିଦେସନ୍। ଆଗେ ମୁଇଁ ଟିକେ ଜାଦା ହ୍ୟାଣ୍ଡସମ୍ ଦିଶୁଥିଲି, ତ ଯେନ୍ତା ଟୁକେଲ୍ ବି ଦେଖିଲେ ଫସି ଯିବା ବୋଲେ ନା। ତ ତମେ ବି ହେନ୍ତା ମକେ ଦେଖିକରି କିଛି ଭାବଲ କେଁ? କିଛି ନାଇଁ। सपनों का राजा ଆମର ମିଲିଗଲେ ଫାଇନାଲି ବୋଲେ, କିଛି ଗୋଟେ ନାଚାନୁଚି କଲ କେ ପଛଆଡ଼େ, ହେନ୍ତା ସେ କାଜଲର ଗୀତ ନି ସେ, मेरे ख्वाबों में। କହେମା, ଆମେ ବି ଯେନ୍ଟା ଯେନ୍ଟା ହେବା ସେଟା କହି ଏକା ଦେଲ ନା। ମୁଇଁ ଗୋଟେ ଲୋକ୍ କହେ, ତମେ ବି ଦୁଇ ପଦ କହ କିଛି ଗୋଟେ। କହୁଛେ, ତମର ସାଙ୍ଗେ ତ କହି ଚାଲୁଛେ ନା। ମୋର୍ ସାଙ୍ଗେ କାଣା କହି ଚାଲୁଛ? ଆମର୍ ଲଭ୍ ଷ୍ଟୋରି, ଆମର୍ ମ୍ୟାରେଜ୍ କେନ୍ତା ହେଲା ଜାନଲ? କେନ୍ତା ଲାଗଲା ସବୁ ଲୋକ୍ କହେବ ଟିକେ, ଭଲ୍ ଲାଗଲା କି ଖରାପ, ଖରାପ ଲାଗଲେ ବି କହେବ, ଆର୍ ଭଲ୍ ଲାଗଲେ ବି କହେବ, ବୋଲେ କମେଣ୍ଟ କରବ। ଏଟା ଗୋଟେ ବାକି ଥିଲା ବୋଲେ। ଠିକ୍ ଅଛେ, ଟାଟା, ଟାଟା, फिर मिलेंगे। ଲାଇକ୍ କରବ, କମେଣ୍ଟ କରବ, ସେୟାର କରବ, ଆର୍ ଯାହା ଇଚ୍ଛା ତାହା ଲେଖିଦେବ ତଲେ।